ବାବୁ, ଇ ପିଲା ଆମର ଘରକେ ଆସିଛେ, ଆମକୁ କାଣା ନାଇଁ କାଣା କହୁଛେ ଯେ। ପିଲାକେ ଗୁଟେ କଥା ପଚରାମା ଲୋ। କାଣା ପଚରାବ? ଇଟା କେନ୍ ମୁନଷ ମାନେ ଯେ କହେମା, ପଚରାମା। ହଁ। ଆଗ ବାବୁ। ଆମେ ଫେର୍ କାହା ମୁନଷ? ଏ ନନି। ଓ। ଶୁଣ ତ ଲୋ। ହଁ। ନାରୀମାନେ ସବୁବେଲେ ଟିକେ ଦବିକି ରହିବାର ଉଚିତ। ହୟ, ହୟ, ହୟ। ଦବିକିନା କାଣା ରହ? ଏକବାର କାଣା ହେଇଯାଉଛେ? ଖାଲି ନାରୀ ବୋଲି ଦବିକିନା ଅଛୁ। ମା ଗୋ। ନାହେଲେ ତୁମର ଅଁଲା ଉପରେ ଚଢ଼ି ଯାଇତୁ। ତୋର ଅଛେ ପାୱାର ତମର ତ। ଆମକୁ ବୋଇଲେ ପ୍ରମାଣ ମାଗଲେ। ପ୍ରମାଣ ମାଗଲେ। ଆମକୁ ଡାଉଟ ଲାଗୁଛେ ତାଙ୍କୁ। ତାଙ୍କୁ ଏନି ଡାଉଟ। ନାଇଁ କାଁ? ହଏ। ହେଲେ ଆମେ ପଚରାମା ଇହାଦେ କଥାଟେ। ଆଗା ବାବୁ, ଇଖିନା ପିଲା ତୁମେ ସମ୍ଭାଲ ଗୋ। ତୁମେ ପଚରାବ ଯେ ମୁଇଁ ସମ୍ଭାଲାମି? ହଁ। ମୋରଟା ସମ୍ଭାଲିଲ ନାଇଁ ଗାଁ? ହଁ। ହଁ, ଠିକ ଅଛେ, ପଚରା ତୁମେ। ଏ ନନି। ଇ ରାଧିକା ବୋଇଲେ ଶୁଣ ମୋହନ। ଦେ, ଛାଡ଼ି ଦେ। ହେ ରାଧିକା ବୋଇଲେ ଶୁଣ ମୋହନ, କଥା ଯେ ପଚାରେ ଦେବ ପ୍ରମାଣ। କେତେ ପୁରୁଷ ଯେ ସଂସାରେ ଅଛନ୍ତି, କେତେ ନାରୀ ସଂଖ୍ୟା ସଂସାରେ ଅଛନ୍ତି, କହିଦେବ। ଆରେ କେଉଁ ପୁରୁଷକୁ କେଉଁ ନାରୀ ଚାହିଁ ଯୋଗ୍ୟ ଗୋ ମୋହନ। ଶୁଣ, ଯୋଗ୍ୟ ହୋଇଥାନ୍ତି କୁହ ଗୋ ମୋହନ। ଏ ନନି, ସଂସାରରେ କେତେ ପ୍ରକାର ପୁରୁଷ ଅଛନ୍। ହଁ। ପ୍ରକୃତି ସମସ୍ତଙ୍କର ଭିନ୍ନ ଭିନ୍ନ। ଭିନ୍ନ ଭିନ୍ନ। ଯେ କେତେ ପ୍ରକାର ପୁରୁଷ ଅଛନ୍, କେତେ ପ୍ରକାର ନାରୀ ଅଛନ୍। କେନ୍ ପୁରୁଷର ଲାଗି କେନ୍ ସ୍ତ୍ରୀ ଯୋଗ୍ୟ ଆଗା ବାବୁ। ଏବଂ କେନ୍ ପୁରୁଷର ଲାଗି କେନ୍ ସ୍ତ୍ରୀ ଅଯୋଗ୍ୟ। ଅଯୋଗ୍ୟ। ବାବୁ ଗୋ। ହଁ। ମୋର ବହୁତ ଯେନ୍ କଥା ପଚରାଲେ ଗୋ ପିଲା, ଇଟା ଗୁଟ ଗୁଟ କିରି କହ ଗୋ ବାବୁ। ହଏ ଗୋ ମାଉସୀ ଗୋ। ଓ। କହେମି କାଁ କଥାଟେ? ଯେ, କାଁ ହେଲା? ହେଟା ମା ପୁଅର ଭିତରେ ନା ଗୋ। ତୋର ବହୁକେ ଗୁଟା କଥା କହିଦେବ। ଯେ କାଁ ବଲମି? ଆଗୋ ତ୍ରେତୟା ଯୁଗେ ମୋର ଭାରି ଯା ହୋଇଥିଲା, ଇ ଦ୍ୱାପର ଯୁଗେ ମୋର ମାଇ। ଅଲଗା ମାଇଣ୍ଡ କରତା କାଁ ଗୋ ପିଲା? ଦେଖ ତ। ଇ ଦ୍ୱାପର ଯୁଗେ ମୋର ମାଇ। ଆହା। ମାଇ ବୋଇଲି ବୋଲି କାଲ ହେଲା। ଆର ଚନ୍ଦ୍ରସେନା ମାମୁଁ ଜାଣି ଯିବେ ବୋଲି ବୋଲୁ ଅଛୁ ନାଇଁ ନାଇଁ। ଏ ବା, ମୋର ଦାଦାର ଗେଡ଼ା ଦେଖୁଛୁ କି ନାଇଁ ଗୋ? ନାଇଁ ଆଇସି, ନାଇଁ ଆଇସି, ଯେତେବେଲେ ଆଇସି ଦେଖ ତ, ପିଠିରୁ ପଞ୍ଜରାକେ ପୁରା। ଆଗୋ, କେତେବେଲେ ତୁମର ଦହି ମହି ଖାଇକରି ପଲାମି ଆର୍ ପଛେ ଆବାର ଚୁଛାଟା କାଣା କରବା? ମୋର ଦାଦା ନାପିକିନା ଯାଇଥିସି। ହଁ। ହେଟା କେତେ ଅଛେ କାଣା ବୋଲିକିରି। ହଁ, ହଁ, ନାପୁଛେ ଆର୍ ଯାଉଛେ। ଆଗୋ ତ୍ରେତୟା ଯୁଗେ ମୋର ଭାରି ଯା ହେଲୁ ଗୋ, ଦ୍ୱାପର ଯୁଗେ ମୋର ମାଇ। ମୋର ଚନ୍ଦ୍ରସେନା ମାମୁଁ ଜାଣି ଯିବେ ବୋଲି ବୋଲୁ ଅଛୁ ନାଇଁ ନାଇଁ। ବାସ୍, ବାସ୍, ବାସ୍। ମୋର ଚନ୍ଦ୍ରସେନା ମାମୁଁ ଜାଣି ଯିବେ ବୋଲି ବୋଲୁ ଅଛୁ ନାଇଁ ନାଇଁ। ଏ ବା, ମୋର ବହୁତେ ଡର ଲାଗୁଛେ ଗୋ। ଡର ଲାଗୁଛେ? କେନ୍ତା? ଡର ଡର ଲାଗୁଛେ କାଏଁ? ମରିଗଲା ପରେ କାଲି ଗୋ ମା, କାଁ କରମି? ହେଥିଲାଗି କହୁଥିଲି। ସଖା, ଆଗୋ ଯେନ୍ କଥା ତୁମେ ପଚାରିଛ ମାଇ, ସଭାରେ ଦେବି ବୁଝାଇ। ଆର୍ ତ୍ରେତୟା ଯୁଗେ ମୋର ଭାରି ଯା ହେଲୁ ଗୋ, ଦ୍ୱାପର ଯୁଗେ ମୋର ମାଇ। ସଖା, ଦୁନିଆରେ କେତେ ପ୍ରକାର ନାରୀ ଅଛନ୍ ଆର୍ କେତେଟା ପୁରୁଷ। ଆଗୋ ପଦ୍ମିନୀ, ଚିତ୍ରାଣୀ, ହସ୍ତିନୀ, ଶଙ୍ଖିନୀ ଗୋ, ଆର ଚାରି ନାରୀ ଝନ୍ତି ଧନ। ଆଗୋ ଶଶକ ଯେ ମୃଗ ଅଶ୍ୱ ପୁଣି ବୃଷ ଗୋ, ଚାରି ପୁରୁଷ ଅଟେ ପ୍ରମାଣ। ପଦ୍ମିନୀ, ଚିତ୍ରାଣୀ, ହସ୍ତିନୀ ଆର୍ ଶଙ୍ଖିନୀ, ଇଟା ଚାରଟା ନାରୀ ଅଛନ୍। ଚାର ପ୍ରକାର ପୁରୁଷ, ଶଶକ, ମୃଗ, ଅଶ୍ୱ ଆର୍ ବୃଷ। ଇଟା ଚାରଟା ନାରୀକେ ଚାରଟା ପୁରୁଷ। ଆଗୋ ମୋର ଧନ। ବାବୁ। ଆଗୋ କେନ୍ ପୁରୁଷକେ କେନ୍ ନାରୀ ସତେ ତୁମର ଆଗେ ଦେବି ବୁଝାଇ। ଆର୍ ତ୍ରେତୟା ଯୁଗେ ମୋର ଭାରି ଯା ହେଲୁ ଗୋ, ଦ୍ୱାପର ଯୁଗେ ମୋର ମାଇ। ସଖା, କେନ୍ ନାରୀକେ କେନ୍ ପୁରୁଷ। ଆଗୋ ମୋର୍ ଧନ। ବାବୁ। ଆଗୋ ଇ ପଦ୍ମିନୀ ନାରୀର ଗୁଣ ଗୋ ମାଇ କେଭେ ନେଇ ସରେ। ଏ ପିଲା, ଯେ ପଦ୍ମିନୀ ନାରୀ ଯେନ୍ତା ହେଲେ ଟିକେ ଦୁସରା ଥିବା ନା ଗୋ। ଯେ କି ଦୁନିଆରେ ପଦ୍ମିନୀ ନାରୀ ଜନ୍ମ ହେଇଛନ୍, ତାର ଗୁଣ ଇତିହାସରେ ବି ବର୍ଣ୍ଣନା ନି କରି ହୁଏ। ଯେ କେନ୍ତା କରି ଜାନି ପାରବା ପଦ୍ମିନୀ ନାରୀ ବୋଲି? ଆଗୋ ସଦା ସର୍ବଦା ଗୋ ଶାଶୁ ଶ୍ୱଶୁରର ସେବାକୁ ଯେ କରେ। ଆଗୋ ପତି ସେବା କରୁଥିଲେ ଗୋ ନୀତି ପ୍ରତିଦିନ। ଆଗୋ କେତେବେଲେ ମିଥ୍ୟା ଭାଷ ଆର୍ ନେଇ କହେ ଧନ। ସଖା, ସକାଲ ପାଇଲେ ଶାଶୁ ଶ୍ୱଶୁରର ସେବା କରବା। କେବଳ ସ୍ୱାମୀ ସେବାରେ ତାର ଦିନଟା ବିତିଯିବା। ସକାଲ ପାଇଲେ ସେ ସତ୍ କଥା ବିନା ସେ ଅସତ୍ କଥା କେତେବେଲେ ବି ତାକୁ ନାଇଁ। ଖାଲି ସ୍ୱାମୀ ସେବା କରବା ରାତି ଦିନ। ଆଗୋ ମୋର୍ ଧନ। କହ ଗୋ ବାବୁ। ଇ ପଦ୍ମିନୀ ନାରୀକେ କେନ୍ ପୁରୁଷ ଦରକାର? କେନ୍ ପୁରୁଷ? ଆଗୋ ଶଶକ ପୁରୁଷ ମାଇ ଗୋ, ଆର ତାକେ ବିଭା ହେବ। ସଖା, ଶଶକ ପୁରୁଷ ଯଦି ବିବାହ ନେଇ କରି ଅଲଗା ପୁରୁଷଟେ ବିବାହ ହେଇଦେଲା, ଆଗୋ ଅଳ୍ପ ଦିନେ ତାହାର ଗୋ ଛାଡ଼ପତ୍ର ହେବ। ତ ତେଣୁକରି ପଦ୍ମିନୀ ନାରୀକେ ଶଶକ ପୁରୁଷ ଦରକାର। ଦରକାର। ତାପରେ ଆସିଗଲା ଚିତ୍ରାଣୀ ନାରୀ। ଆଗୋ ଚିତ୍ରାଣୀ ନାରୀର ଗୁଣ ଗୋ ମାଇ କହିଲେ ନାଇଁ ସରେ। ଆର୍ ସଫା ସୁତୁରା ସର୍ବଦା, ଆର୍ ସଫା ସୁତୁରା ସର୍ବଦା ଗୋ ରହିବ ଦେହରେ। ସଖା, ଟିକେ ମଇଳା ଟିକେ ହେଲେ ସଫା କରି ଦଉଥିବେ। ଏ ବା। ତାର ଦିହ ସାରା ମହ ମହ ଟହ ଟହ କରୁଥିବା, ଏଟା ଚିତ୍ରାଣୀ ନାରୀ। ବାବୁ ଗୋ। ହଁ। ଗୁଟା ଗୁଟା ସାବୁନ ସାରି ଦଉଥିବା ଗୋ। ସଖା, ତ ଚିତ୍ରାଣୀ ନାରୀକେ କେନ୍ ପୁରୁଷ ଦରକାର? କେନ୍ ପୁରୁଷ? ଆଗୋ ଚିତ୍ରାଣୀକେ ମୃଗ ପୁରୁଷ ଗୋ ଅଟେ ଦରକାର। ଚିତ୍ରାଣୀ ନାରୀକେ ଯଦି ମୃଗ ପୁରୁଷ ବିବାହ ନେଇ କରି, ହଁ, ବୃଷ କି ଅଶ୍ୱ ପୁରୁଷ ଯଦି ବିବାହ ହେଇଦେଲା, କେନ୍ତା ହେବା? ଆଗୋ ଅଳ୍ପ ଦିନେ ବିଧବା ଗୋ ଆର୍ ହୋଇବ ସତ୍ୟର। ସଖା, ତାପରେ ଆସିଗଲା ଶଙ୍ଖିନୀ ସ୍ତ୍ରୀ। ହାୟ ହେ। ଆଗୋ ଶଙ୍ଖିନୀ ସ୍ତ୍ରୀର ଗୁଣ କହୁଛେ ପ୍ରାଣଧନ। ଆଗୋ ପରର ଛିଦ୍ର ବାଦର ଘାଣ୍ଟିବ ସଦା ଗୋ ସବୁଦିନ। ଚାରଟା ପାଞ୍ଚଟା ମାଇକିନାକେ ବସେଇ ଦେବା, ଏଟା ଶଙ୍ଖିନୀ ସ୍ତ୍ରୀ। କାଁ ବୋଲୁଥିବା? ଆର୍ ଅଲଗା ଲୋକର ମାଇକିନାର କଥାବାର୍ତ୍ତାରେ ଏଟା ଥିବା ଏଟା। ହାୟ ହେ। କାଁ ହେଲା ଯେ ଗ୍ରୁପ କରୁଛେ ଯେ, ତାର ଘଇତା ତ କମେଇ ନି ପାରୁଛେ, କାଁ ହେଲା ଯେ ହେ ଗ୍ରୁପ ଉଠଉଛେ? ହାୟ, କାଁ ହେଲା ତାର ଘଇତା ତାମିଲନାଡୁ ଛାଡ଼ିଛେ? ଇଟା ବୋଲି ତାର ସେ ପରର କଥାରେ ଖାଲି ଘାଣ୍ଟି ହଉଥିବା। ହଁ। ଆଗୋ ମୋର୍ ଧନ, ବାବୁ। ତ ଶଙ୍ଖିନୀ ସ୍ତ୍ରୀକେ ଅଶ୍ୱ ପୁରୁଷ ଦରକାର। ଆର୍ ଯଦି ଅଲଗା ପୁରୁଷ ହେଲା କେନ୍ତା ହେବା? ସେ ଅଶ୍ୱ ପୁରୁଷ ବି ଚାର ପାଞ୍ଚ ଜଣକେ ବସେଇ ଦେଇଥିବା, ପରର ଛିଲ୍ଲା, ପରର ପୋଡ଼ଲାଟା ଏଟା ଜୁଡୁଥିବା ଏଇଟା। ସେମାନଙ୍କର ଲକ୍ଷଣ ସେଟା। ତ ଶଙ୍ଖିନୀ ସ୍ତ୍ରୀକେ ଅଶ୍ୱ ପୁରୁଷ ଦରକାର। ଆର୍ ଅଶ୍ୱ ପୁରୁଷ ଯଦି ନାଇଁ ହେବା, ହଁ, ହଁ। ଆଗୋ ଶଙ୍ଖିନୀ ନାରୀକେ ମାଇ ଗୋ ଅଶ୍ୱ ଯେ ପୁରୁଷ ଯଦି ନେଇ ବିବାହ ହେବେ ତାର ଅଳ୍ପ ହେବ ନାଶ। ସେ ଅଶ୍ୱ ପୁରୁଷକେ ଯଦି ବିବାହ ନାଇଁ କରେ, ଅଲଗା ପୁରୁଷକେ ବିବାହ ହେଲା। ଆହା। ଆର୍ ଯଦି ବିବାହ ହେଲେ ମାଇ ଗୋ ଧନ ରତ୍ନ ହେବ ନାଶ। ସଖା, ଆର୍ ଗୁଟେ ନାରୀ ରହେଲା। ସେ ନାରୀ କେନ୍ତାଟା ଜାନିଛୁ? ଇଟା ସେ ନାରୀ। ନା କୁହ। ହସ୍ତିନୀ। ହସ୍ତିନୀ। ଇ ହସ୍ତିନୀ ନାରୀ କେନ୍ତା କରସି ଜାନିଛୁ? ଆଗୋ ଶାଶୁ ଶ୍ୱଶୁରର ସେବା କେବେ ନାଇଁ କରେ। ବୟସର ଉତ୍ପାତ ହୋଇ ଗୋ ସ୍ୱାମୀକୁ ନେଇ ଡରେ। ଆର୍ ବୟସ ଉତ୍ପାତ ହୋଇ ଗୋ ସ୍ୱାମୀକୁ ନେଇ ଡରେ। ଆଗୋ ମାମୁ, ସ୍ୱାମୀକୁ ବୋଲେ ବୟସ ଉତ୍ପାତେ ନେଇ ଡରେ ବୋଲଛି। ଶାଶ ଶ୍ୱଶୁରର ସେବା କେତେବେଲେ ବି ନି କରେ। ବୟସର ଉତ୍ପାତ ହେଇ ଗର୍ବ ଅଛେ ଦେହ ନା, ତାର ସ୍ୱାମୀ ସେବା ବି କେତେବେଲେ ନି କରେ। ସଦାବେଲେ, ସଦା ସର୍ବଦା ସ୍ୱାମୀ କଟୁ କଥା। ଏନ୍ତା ବୁଢ଼ା ବରଟେ କରିଥିବି ଆର୍ ଏନ୍ତା ଢାଙ୍ଗରି ତୁଗେଲଟେ ଯେ ଗଦା ପଇସାର କଥା ମାନବି? ମା ମନ ମନେ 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 କରେନ୍ତି। ଆଗୋ। କାଇଁ ହେଲା ଗୋ ବାବୁ? ତ ହେନ୍ତା ମାଇକିନା କେନ୍ତା ହେସନ୍ ଜାନିଛ କାଁ? କେନ୍ତା ହେସନ୍? ତୁମେ ଯେନ୍ କହୁଛ ମୁଇଁ ଧାଙ୍ଗରିଟା ରେ ବୁଢ଼ାଟା ଯେନ୍ ବୋଲୁଛ। ଆଗୋ ବେଲୁଦା ଯାଏ ସେହି ଖଟରେ ଶୋଇବ। ଏ ତେଣୁ କରି ଅଲଖମା ଗୋ ତାର ଘରେ ପଶିବ। ଏ ତେଣୁ କରି ଅଲଖମା ଗୋ ତାର ଘରେ ପଶିବ। ସଖା, ସେ ଶଙ୍ଖିନୀ ନାରୀକେ କାଁ ବୋଲସନ୍? ଅଲକ୍ଷଣୀ ମାଇକିନା, ହେଥିର୍ ଲାଗି ବୋଲସନ୍। ହଉ ଯେ ସେ। ତୁଇ ସେ ଅଲକ୍ଷଣୀ ଗୋ। ଆର୍ ତୁମେ କେନ୍ ପୁରୁଷ ଗୋ? ମୁଇଁ ଯଦି ଅଲକ୍ଷଣୀ ମାଇକିନା ହେଲି। କେନ୍ ପୁରୁଷ? ଅଶ୍ୱ ପୁରୁଷ ଆର୍ କାଣା ହେବେ? ମୁଇଁ ଶଶକ ପୁରୁଷ। ଆଗ। ତମର ବହୁ ନୁହେଁ ସେ। ଇ ପିଲା। କିଏ କହେଲା? ମୁଇଁ ବି ଶଶକ। ଶଶକ। ଶଶକ ପୁରୁଷ ହୋଇପାରୁଛନ୍। ତୁଇ ଶଶକ, ଇ କାଁ ନାରୀ ଇଟା ବଏଲୁନୁ? ତୁଇ ତ ବୃଷ ପୁରୁଷ ରେ ଭେଡ଼ା। ବୃଷ ବି ନାଇଁ ହେଇପାର, ଅଶ୍ୱ। ବୃଷ ପୁରୁଷ କେନ୍ତା କରସି ଜାନିଛ କାଁ? କେନ୍ତା କରସି? ବୃଷ ପୁରୁଷ ଆଗୋ ମା ବାପାକୁ ସବୁବେଲେ କରୁ ରହି ସିଙ୍ଗାର। ଏ ମା ବାପାର କଥା ନେଇ ମାନିବ ସେ ବେଶ। ଏ ମା ବାପାର କଥାକେ ନେଇ ମାନିବ ସେ ଦେଶ। ବୃଷ ପୁରୁଷ କେନ୍ତା କରସି? ଠେଙ୍ଗା ଧରବା ଆର୍ ଖେତେଲ୍ ନେବା ଇଟା। କାକେ? ଇ ଘରୁ ଆର୍ ସେ ଘର ଢୁକେଇ ଦେବା ତାର ମାଇକିନାକେ। ତୁଇ ବି ସେନ୍ତାଟା, ହେ ବି ହେନ୍ତା। ଆଗୋ, ଆମର ମାଝି ମାନଙ୍କର କେନ୍ତା ଜୀବନ ଅଛେ ତୁମର ଏନା ପିଲାକେ ଜାନଛ? ହଁ। ମାତ୍ର 10 ଟଙ୍କିଆ ଗୁଟେ ମୂଷା ମରାରେ। ମୂଷା ମରାରେ। ଖାଲି ବାସି ଭାତ ଠିପେ ଦେଇଦେବ ମା, ଯେନ୍ ଏଥିର୍ ଲାଗି କହେସନ୍ ଗୋ, ଯାହାକେ ତୁ ବିବାହ ହେବୁ ଶାଢ଼ୀ ଶଙ୍ଖା ଦେଇ, ହଁ। ସେ ତୋତେ ଖାଇବ ଦିନେ ଦେବୀ ରୂପ ହୋଇ। ମା ସତେ। ଇ ଗୁଟେ ଗୁଣ ଲାଗି କହେସନ୍। କେବଳ ନିଜର ମାହାଜିର ହାତେ ଜୀବନ ଯିବା, ହଁ। ଟଙ୍କାର ଲାଗି ଜୀବନ ଯିବା, ନାହେଲେ ମାଟି ଲାଗି ଜୀବନ ଯିବା। ଇ ତିନ୍ ଜଣ ଲାଗି ଜୀବନ ଯାଏସି। ଆଗୋ ମୋର୍ ଧନ। ଆଗୋ ବାବୁ। ଆଗୋ ହସ୍ତିନୀ ନାରୀକେ ମାଇ ଗୋ ସେ, ଏ ହସ୍ତିନୀ ନାରୀକେ ମାଇ ଗୋ ସେ ଯେ ପୁରୁଷ। ଆର୍ ଯଦି ବିବାହ ନାଇଁ ହେବ ଗୋ ସର୍ବ ହୋଇଯିବ ନାଶ। ଯଦି ବିବାହ ନାଇଁ ହେବ ଗୋ ସର୍ବ ହୋଇବ ନାଶ। ଆର ବିଶ୍ୱାସ ଥିଲେ ଗୋ ମାଇ ଦେଖିବ ମହାଭାରତ। ଏ ବ୍ୟାସଦେବ କହିଛନ୍ତି ଗୋ ଯୁଧିଷ୍ଠିର ଦେବକୁ ତ। ଆର୍ ବ୍ୟାସଦେବ କହିଛନ୍ତି ଗୋ ଯୁଧିଷ୍ଠିର ଦେବକୁ ତ। ଖାଲି ହେନ୍ତା ମହାଭାରତ ଛୁଆ ନାଇଁ ହେଇପାରେ। କେନ୍ ପର୍ବରେ ପ୍ରମାଣ ଅଛେ? ହଇ। ପର୍ବ କହିଦେଲେ ଯେ। ହଁ, ସଖା। ଖାଲି ମହାଭାରତ ବେଲେ କେତେ ନାଇଁ କେତେ ଅଛେ ଗୋ। ବିରାଟ ଦେଶରେ ଉତ୍ତରା ଯେତେବେଲେ ରଜବତୀ ହେଲା, ହଁ। ତ ଉତ୍ତରା ସାଙ୍ଗେ କାହାକେ ବିବାହ କଲେ? ଅଭିମନ୍ୟୁକେ। ତ ବ୍ୟାସଦେବ ଯେତେବେଲେ ତାକର ଯୋଗ ଲଗ୍ନ କଲା ବେଲକେ, ହଁ। ଇ କଥା ସବୁ କହିଦେଇଛନ୍। ବୋଇଲେ ବିରାଟ ପର୍ବରେ ଅଛି। ଆଗୋ ବିରାଟ ପର୍ବରେ ମାଇ ଗୋ ଅଛେ ଇ କାହାଣୀ। ଏ ବିରାଟ ପର୍ବର କଥା ଅଛେ କାହାଣୀ। ଏ ସାରଳା ଦାସର କୃତ ଇ ଚଣ୍ଡାଲର ବାଣୀ। ଏ ସାରଳା ଦାସର କୃତ ଇ ଚଣ୍ଡାଲର ବାଣୀ। ଏ ବାବୁ, ଏ ବାବୁ, ଇ ପିଲା ସବୁ କାଁସେ ପଏଣ୍ଟ କରିଦେଇଛେ ଲୋ। ଆଗୋ, ସମ୍ବଲପୁରୀ ଟିକେ ଆମର କଉଁଟି ଆଜ୍ଞା ମାନକେ ଟିକେ, ଆମର ଆଜ୍ଞା ମାନକେ ଟିକେ ଡାକ ଟିକେ, ନଚା ଟିକେ। ହଏ, ହଏ। କେନ୍ଟା ସେ କଉଁଟି ଆଜ୍ଞା ଗୋ? ଚିହ୍ନେଇ ଦେମି। ଆଗୋ ବାବୁ। ଇନର ଭିଲିଆନ ଦେଖ ଗୋ। ଭିଲିଆନ ନାଇଁ ଗୋ।